ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ମୁଇଁ ଭଲ୍ ଅଛେଁ, ତମେ ମାନେ ବି ଭଲ୍ ଥିବ ବୋଲି ମୋର୍ ଆଶା ଏ। ଭଲ୍ ଅଛ ନା ସମସ୍ତେ? ଆଉ ଆସ, ଏବେ ଖାଏମା। ମୁଇଁ ଖାଉଛେଁ ବାସି ଭାତ୍। ଆସ ଖାଏମା। କାହାକୁ ଭଲ୍ ଲାଗ୍ସି ବାସି ଭାତ୍ କହ? ଏଟା ଦେଖ, ଲେସୁନ୍ ବଡ଼ି ଆର୍ ପାତଲଘଣ୍ଟା ଚିଟକୁଛେଁ। ଖାଏବି ମୁଇଁ ଏବେ ବାସି ଭାତ୍, ବାସି ପଖାଲ୍। କାଁ କର୍ମା, ଚାଷୀ ଘରର୍ ଛୁଆ ଏ, ବାସି ଭାତ୍ ନାଇଁ ଖାଇଲେ ପେଟ୍ ନାଇଁ ପୁରେ। ଏବେ ବାସି ଭାତ୍ ଖୁରେ ଖାଇ ଦେଇକରି, ଏଟା ତ ଚାଷ୍ ବାସ୍ ଟାଇମ୍ ଏ, ତ ଅନ୍ୟ କେନ୍ ଜିନିଷ୍ ଟିକେ ଖାଇକରି, ଚାହା ଭୁଜା ଖାଇକରି ଗଲେ ପେଟ୍ ତ ନାଇଁ ପୁରେ, ହେନ୍ତା ହିଁ ଭୋକ୍ ଲାଗ୍ବା। ତ ଆମର୍ ତ ଭାଇ ଟିଫିନ୍ ହଉଛେ ସକାଲୁ ବାସି ଭାତ୍। ବାସି ଭାତ୍ ଖୁରେ ହେଲା ବେଲେ ବିନ୍ଦାସ୍। ବେଲ୍ ବୁଡ଼ା ତକ୍ କିଛି ନି ଖାଇଲେ, ଖେତେ ଖଟଲେ ବି ଚଲମୁ। କାହା କାହାକେ ବାସି ପଖାଲ୍ ପସନ୍ଦ ଲାଗ୍ସି କୁହ? ମୋର୍ ତ, ମତେ କିଛି ଦରକାର ନାଇଁ, ମୋର୍ ଭାତ୍ ପ୍ରିୟ ଏ। ବାସି ଭାତ୍, ବାସି ବୁସାନୁ, ଗରମ ଗୁର୍ମାନୁ ଖାଇ ଦେଇକିରି ବାସ୍ ଲାଗି ପଡ଼ କାମ୍ ନେ। ଆସ, ବାସି ଭାତ୍ ଖାଏମା ଆର୍ ଖେତ୍କେ ଯିମା କାମ୍ କରି।